ଏଟା କାଣା କରୁଛ? ଏଟା ପ୍ୟାକିଂ କରୁଛେଁ ଓଡ଼ିଶା ଯିବାର୍ ଲାଗି। ଆରେ ବାଃ। ବରସି ଗଲାନ। ଓଡ଼ିଶା ନାଇଁ ଯିବାର୍ ତେଲି ବେଲେ ତ ବହୁତ ପୁରା ପ୍ୟାକିଂ କରା ଲାଗୁଛେ। କାଣା ସପିଂ କରିଛ? ଦେଖ, କାଣା କାଣା ସପିଂ କରିଛେଁ ମୁଇଁ, ଦେଖଉଛେଁ ତମକୁ। ଦେଖ, ପହଲା ତ ଷ୍ଟାର୍ଟିଂ କରୁଛେଁ, ବାବୁନୁ କର୍ମି। ସମସ୍ତଙ୍କର ଲାଗି ଗୁଟେ ଗୁଟେ ଜିନିଷ୍ ନଉଛେଁ। ଦେଖ, ବାବୁର ଲାଗି ବଢ଼ିଆ ଟି-ସାର୍ଟ। ୱାଓ। ବାବୁର ଲାଗି ଏ। ଏଇଟା ତ ତମରଟା ଏ। ଆଉ ବିହାର ଲାଗି ଯେନ୍ଟା ସପିଂ ମାନେ କରିଛେଁ, ସବୁ ଦେଖାମି। ଭାଇର ବିହା ଅଛି ତ ହେଥିର୍ ଲାଗି ଯାଉଛୁଁ ଆମେ ଓଡ଼ିଶା, ତ ହେଟା ମୁଇଁ ଦେଖାମି। ୱାଓ। ଏଟା ତ ବାବୁର ଲାଗି। ଓ, ନାଇଟି ମାନେ କାଣା? Go ahead. Actually ମୁଇଁ ଗୁଟେ ଲଙ୍ଗ ଡ୍ରେସଟେ ଆନିଛେ, ଦେଖ। Very nice, wow. ଲଙ୍ଗ ଡ୍ରେସଟେ ଆନିଛେ। ଏନେ ଆକ୍ଚୁଆଲି ବହୁତ ବଢ଼ିଆ ମାର୍କେଟ ମାନେ ଅଛି, ବହୁତ ଭଲ୍ ଭଲ୍ କପଡ଼ା ମିଲସି। ପ୍ରାଇସ୍ ଟିକେ ହେଭି ଥିସି ବାକି, ବଟ୍ କପଡ଼ା ତ ବହୁତ ବଢ଼ିଆ ମିଲି ଯାଏସି, ବହୁତ ଭଲ୍ ଭଲ୍ କଲେକ୍ସନ୍ ମାନେ ମିଲି ଯାଏସି। ଏଟା ତ ମୋର୍ ଲାଗି ଏ। ଆଉ ଏଟା ଗୁଟେ ଦେଖ, ବହୁତ ବଢ଼ିଆ ଡ୍ରେସଟେ ଆନିଛୁଁ ଆମେ ନିନିର୍ ଲାଗି, ମୋର୍ ଭାଞ୍ଜିର୍ ଲାଗି ଏ। ସେ ଛୋଟ୍ ଅଛନ୍ ତ ବହୁତ ବଢ଼ିଆ ଲାଗଲା ଆମକୁ ଡ୍ରେସ୍। ଏଟା ଆମେ କେନୁ, ଚିକପେଟରୁ ଆନିଥିଲା ନା? ହଁ। ଚିକପେଟରୁ। ମାନେ ବହୁତ ବଢ଼ିଆ ବଢ଼ିଆ ସପ୍ ମାନେ ବି ଅଛି। ଆଉ ପୋଥିସରେ ବି ବହୁତ ବଢ଼ିଆ ବଢ଼ିଆ ଏଟା ମିଲି ଯାଏସି। ଆମେ ବହୁତ ପୋଥିସରୁ ବି ଆନଲୁ, ଆଉ ଯେନ୍ଟା ନାଇଁ ମିଲଲା ସପ୍‌ରୁ ବି ଆନିଛୁଁ। ବହୁତ ବଢ଼ିଆ ବଢ଼ିଆ ଭଲ୍ ଭଲ୍ ପ୍ରାଇସ୍‌ରେ ବି ବଢ଼ିଆ ବଢ଼ିଆ ଡ୍ରେସ୍ ମାନେ ମିଲି ଯାଏସି। ଏଟା ତ ମତେ ବହୁତ ଭଲ୍ ଲାଗଲା। ସବୁନୁ ତାଙ୍କର୍ ଡ୍ରେସଟା ମତେ ବହୁତ ଭଲ୍ ଲାଗଲା। ଏଟା ଗୁଟେ ଲେହେଙ୍ଗା, ଏଟା ଆକ୍ଚୁଆଲି ଶାଢ଼ୀ ପ୍ୟାଟର୍ନର ଅଛି। ଏଟା ମୋର୍ ନାନୀର୍ ଝିର୍ ଲାଗି ଆନିଛୁଁ ଆମେ। ଆକ୍ଚୁଆଲି ମ୍ୟାରେଜ୍ ଅଛେ ତ ମୋର୍ ଭାଇର ବେଲେ, ହେଥିର୍ଲାଗି ତାର୍ ଲାଗି ଆମେ ଏଟା ଆନିଦେଇଛୁଁ। ଏଟା ତାର୍ ବ୍ଲାଉଜ୍ ଏ। ମାନେ ଗୁଟେ ବହୁତ ବଢ଼ିଆ ଜ୍ୟାକେଟଟେ ଦେଇଛେ। ଏଟା ଆକ୍ଚୁଆଲି ଜ୍ୟାକେଟ ପ୍ୟାଟର୍ନର ଏ, ତ ବହୁତ ଭଲ୍ ଜ୍ୟାକେଟ ଦେଇଛେ। ଜ୍ୟାକେଟ ଲାଗି ଏକା ବହୁତ ଭଲ୍ ଲାଗୁଛେ ଏଟା। ପିନ୍ଧଲେ ବି ବହୁତ ନା ବହୁତ ବଢ଼ିଆ ଲାଗୁଛେ, ପୁରା କ୍ଲାସି ଲାଗୁଛେ। ଆଉ ଏଟା ଫ୍ଲିପକାର୍ଟରେ ବି ମୁଇଁ ଚେକ୍ କରିଥିଲି ତ ବହୁତ ହାଇ ପ୍ରାଇସ୍ ଥିଲା ତାର୍, ତ ଆମକୁ ଏଫୋର୍ଡେବଲ୍ ପ୍ରାଇସ୍‌ରେ ମିଲିଗଲା ତ ଆମେ ଧରି ଆସ୍ଲୁ ହେଥିର୍ ଲାଗି। ଏଟା ବହୁତ ଭଲ୍ ଲାଗୁଛେ, ପିନ୍ଧଲେ ବି ବହୁତ ବଢ଼ିଆ ଲାଗୁଛେ। ଟିକେ ନ୍ୟୁ ଡିଜାଇନ୍ ବି ଲାଗଲା ଜ୍ୟାକେଟ ପ୍ୟାଟର୍ନର, ହେଥିର୍ ଲାଗି ଆମେ ଆନି ପକାଲୁ। ଆଉ ଗୋଟେ ଏଇଟା ପ୍ୟାଣ୍ଟ ଗୁଟେ ବି ଆନିଛୁ। ଏଟା ବି ମୋର୍ ନାନୀର୍ ଝିର୍ ଲାଗି। ଆକ୍ସନ୍। ଏଇଟା ମୋର୍ ହଜବେଣ୍ଡ ଲାଗି, ତାଙ୍କର୍ ଲାଗି ବି ଏଇଟା ବଢ଼ିଆ ଦିଶୁଥିଲା, ତାଙ୍କୁ ପିନ୍ଧଲାକେ ଭଲ୍ ଲାଗୁଥିଲା। ତ ଏଇଟା ଆନି ପକାଲୁ ବିହାଘରେ ପିନ୍ଧବାର୍ ଲାଗି। ଏଇଟା ବି ଚିକପେଟରୁ ଏକା ଆନିଛୁ, ଚିକପେଟରୁ ନା? ହଁ। ଚିକପେଟରୁ ଏକା ଅନା ହେଇଛି। ଏଟା ବି ବହୁତ ବଢ଼ିଆ ପ୍ରାଇସ୍‌ରେ ପାଇଗଲୁ। ଆକ୍ଚୁଆଲି କପଡ଼ା ମାନେ ବହୁତ ଭଲ୍ ଥିସି। ତାର ପ୍ୟାଣ୍ଟ ବି କେନ୍ ଗଲା? ଆଉ ସେନେ ପ୍ୟାଣ୍ଟ ଗୁଟେ ବି ଦେଇଛି, ଖୋଲି ଦେଖ। ପ୍ୟାଣ୍ଟ ଗୁଟେ ବି ଦେଇଛି, ହ୍ୱାଇଟ୍ କଲର୍‌ର ପ୍ୟାଣ୍ଟ ତା ସାଙ୍ଗେ। ବଢ଼ିଆ ଅଛି, ଭଲ୍ ଲାଗଲା ଆମକୁ। ବାପାରଟା ସରିଲା ପରେ ଏଇଟା ବାବୁରଟା। ଏଇଟା ଆକ୍ଚୁଆଲି ବରାତିରେ ପିନ୍ଧବାର୍ ଲାଗି ତାରଟା ଅନା ହେଇଛି। ତାର୍ ମାମୁଁ ସାଙ୍ଗେ ମ୍ୟାଚିଂ କରବା ଯେ ପୁରା ହେନ୍ତାଟା ଅନା ହେଇଛି, ତାର୍ ମାମୁଁ ଏନ୍ତାଟା। ତାହାକେ ତ ମାମୁଁ ସାଙ୍ଗେ ମ୍ୟାଚିଂ କରବାର ଅଛି। ବହୁତ ବଢ଼ିଆ ଦିଶଛି ପିନ୍ଧିଲେ। ତାର୍ ସାଙ୍ଗେ ମାଲି ଗୁଟେ ବି ଦେଇଛି, କେତେ ବଢ଼ିଆ ଲାଗୁଛି। ଆଉ ଫେର୍ ଆଉ ଗୁଟେ ଦୁଇଟା ପ୍ୟାଣ୍ଟ ଦେଇଛି, ଆଉ ଗୁଟେ ପ୍ୟାଣ୍ଟ ଦେଇଛି, ଏଟା ଧୋତି ଏ, ଧୋତି ଆଉ ଏଟା ପ୍ୟାଣ୍ଟ ଦେଇଛି। ପୁରା ବଢ଼ିଆ ଦିଶଛି, ପୁରା ବ୍ରାଇଡ୍ ହେନ୍ତା ଡିଜାଇନ୍ ହେଇଛି, ବ୍ରାଇଡ୍ ଏନ୍ତା ତ ଭଲ୍ ଲାଗୁଛି। ଇତାର୍ ସାଙ୍ଗେ ଫେର୍ ଜୁତି ବି ଆନିଛୁ ତ ସେଟା ତ ଆହୁରି ବଢ଼ିଆ ଲାଗୁଛି। ତାର୍ ସାଙ୍ଗେ ଜୁତି ବହୁତ ବଢ଼ିଆ ଦିଶଛି, ପିନ୍ଧଲେ ବି ତାହାକେ ବି ଭଲ୍ ଲାଗୁଛି, ଭଲ୍ ଦିଶଛି। ଏଇଟା ଆମର ଛୋଟ ବର ପିଲାଟା କେଁ? ହଁ, ଆମର ଏଇଟା ଛୋଟ ବର ପିଲାର। ଖାଲି ତାର ସେ ପଗଡ଼ିଟେ ରହିଗଲା। ସେଟା ଦେଖମା, ଓଡ଼ିଶାରେ ଦେଖମା, ଆଉ ତ ଟାଇମ୍ ନାଇଁନ, ଓଡ଼ିଶାରେ ଦେଖମା ସେଟା। ଏଟା ଗୁଟେ ସାର୍ଟ ଆନିଛେ, କୁର୍ତ୍ତୀଟେ। ଏଟା ମତେ ବହୁତ ଭଲ୍ ଲାଗଲା, ତ ମୁଇଁ ଧରି ଆସିଥିଲି। ଏଟା ପୁରା କଟନ୍ ହିଁ ଏ, କଟନ୍ ଏ ତ ଭଲ୍ ଲାଗଲା ମତେ। ଆର୍ ଏମିତି ତ ଓଡ଼ିଶାରେ ବହୁତ ଗରମ ହେସି, ତ ପିନ୍ଧବାର୍ ଲାଗି ଭଲ୍ ଲାଗ୍ବା ବୋଲିକରି ଧରି ଆଇଲି। ଲେହେଙ୍ଗା କେନ୍ତା ଲାଗଲା ଦେଖବେ ଆଉ କହେବେ କମେଣ୍ଟ କରି କରି। ଆକ୍ଚୁଆଲି ମତେ ଏଇଟା ପହଲା ଦିନ ଯେନ୍ତା ଦେଖନୁ ଏକାକେ ମତେ ବହୁତ ଭଲ୍ ଲାଗିଗଲା। ତ ପହଲା ଫାର୍ଷ୍ଟ ଡେରେ ତ ମୁଇଁ ନାଇଁ ଆନି, ଆକ୍ଚୁଆଲି ଆମେ କମର୍ସିଆଲ ଯାଇଥିଲୁ, ସେନୁ ଏକା ଦେଖଲି, ମତେ ଭଲ୍ ଲାଗଲା, ତ ହେଇ ଦିନ ଏକା ନା ଆନି। ଆଉ ସେକେଣ୍ଡ ଡେରେ ଫେର୍ ଆମେ ଚିକପେଟ୍ ଗଲୁ, ତ ହେନେ ଯେନ୍ତା ଦେଖଲି କି ମୁଇଁ ଧରି ଆନଲି ସାଙ୍ଗେ ସାଙ୍ଗେ। କାଏଁ କି ମତେ ହେଇ ପହଲା ଦିନ ଏକା ବହୁତ ଭଲ୍ ଲାଗି ଯାଇଥିଲା ନ। ବାକି ମୁଇଁ ଆଉ ଗୁଟେ ଯୁଡେ ଦେଖୁଁ ଭାଇ କେନ୍ଟା ଭଲ୍ ଲାଗ୍ବା ବୋଲିକରି ନାଇଁ ଆନିଥାଇ ହେଇ ଦିନ। ତ ସେକେଣ୍ଡ ଡେରେ ଯେନ୍ତା ଦେଖିଲି ମତେ କେନ୍ସିଟା ଭଲ୍ ନାଇଁ ଲାଗଲା, ଏଇଟା ଏକା ଧରି ଆସଲି। ତ ମତେ ବହୁତ ଭଲ୍ ଲାଗଲା ଏଇଟା। ବେଶୀ ହେଭି ବି ନାଇଁନ, ଆଉ ବହୁତ ବଢ଼ିଆ ଅଛି, ପିନ୍ଧଲେ ବି ବହୁତ ବଢ଼ିଆ ଦିଶୁଛେ। ତାର ବ୍ଲାଉଜ ହେ। ଆଉ ବହୁତ ବଢ଼ିଆ ପ୍ରାଇସ୍‌ରେ ବି ପାଇଗଲୁ, ତ ହେଥିର୍ଲାଗି ମତେ ବହୁତ ଭଲ୍ ଲାଗଲା। ଆକ୍ଚୁଆଲି ତାର ଦୁପଟ୍ଟା ଟିକେ ପ୍ଲେନ୍ ଦେଇଛେ, ବାକି ଡ୍ରେସ୍ ଲାଗି ତାର ଲେହେଙ୍ଗା ଇଏ ସବୁ ହେଭି ଅଛି ତ ଭଲ୍ ଲାଗିଯାଉଛି। ଦୁପଟ୍ଟା ଟିକେ ତାର ପ୍ଲେନ୍ ଅଛି। ନହେଲେ ଏଇଟା ପୁରା ବହୁତ ବଢ଼ିଆ ଲାଗୁଛେ। ଏଇନା କନକନ ବି ଦେଇଛି ତଲେ, କନକନ ବି ଅଛି ତାର। ଆଉ ପୁରା ବହୁତ ଭଲ୍ ପ୍ରାଇସ୍‌ରେ ବି ଆମେ ପାଇଗଲୁ ଆକ୍ଚୁଆଲି। ଅଲଗାରେ ତ ବହୁତ ମହଙ୍ଗା ବୋଲୁଥିଲେ, ଆଉ ଦୁଇ ତିନିଟା ଜାଗାରେ ବି ପଚରି ଦେଖଲୁ, ବହୁତ ମହଙ୍ଗା ବୋଲୁଥିଲେ, ବାକି ଆମକୁ ବହୁତ ଭଲ୍ ରେଟ୍‌ରେ ମିଲିଗଲା। ତ ହେଥିଲାଗି ମୁଇଁ ସାଙ୍ଗେ ସାଙ୍ଗ ଧରି ଆସଲି। ଆଉ ହେଦିନ ବିହା ଦିନ ଦେଖମା, ହେଦିନ ତ ପିନ୍ଧମି, ହେଦିନ ଲୁକ୍ ଦେଖମା କେନ୍ତା ଦିଶୁଛେ ଯେ ପିନ୍ଧଲା ପରେ, ହେଦିନ ଦେଖଲେ ଜାନିପାରବେ। ଅନ୍। ଆକ୍ଚୁଆଲି ବାବୁର ଲାଗି ତ ବହୁତ ସପିଂ ହେଇଛି। ତାର ପୁରା ସବୁ ଟାଇପ୍‌ର ଡ୍ରେସ୍ ତାରଟା କରାହେଇଛି। ଏଟା ଗୋଟେ ଡ୍ରେସ୍, ଯେନ୍ଟା ଭଲ ଲାଗଲା ଧରି ଆସିଛୁ। ବହୁତ ବି ଡ୍ରେସ୍ ତାର ଅନା ହେଇଛି। ଏଟା ଗୋଟେ ବଢ଼ିଆ ଲାଗଲା ତ ଏଟା ଆନି ପକେଇଥିଲୁ। ସବୁନୁ ବେଶୀ ସପିଂ ତ ତାରଟା ହେଇଛି, ବାବୁରଟା। ବହୁତ ବଢ଼ିଆ ଲାଗୁଥିଲା ଏଟା ବି। ଏତ୍କି ସପିଂ ହେଇଛି ତ ଖାଲି ସପିଂ କରବାଟା ଖାଲି ଏଇଟା କପଡ଼ା ମାନେ ଖାଲି ଗୁଟେ ସୁଟକେସ୍ ହେଇଗଲାନ, ବଡ଼ ସୁଟକେସ୍। ତାପରେ ଦେଖମା, ଫେନ୍ସି ସାମାନ କାଣା କାଣା ଆନିଛେଁ। ଆକ୍ଚୁଆଲି ଛୁଆମାନଙ୍କର ଲାଗି ଆନି ଦେଇଛେଁ ନେକଲେସ୍, ଦୁଇଟା ନେକଲେସ୍, ଆଉ ଫେର୍ ସେ ଭାଞ୍ଜିର୍ ଲାଗି ବି। ଏଇଟା ଆମର ବାବୁ ବାଛିଛେ। ଏନେ ଲାଇଟ୍ ଜଲୁଛେ ତ ତାକେ ଥିଲେ ବହୁତ ଭଲ ଲାଗଲା। ତ ସେ ବାଛିଛେ ଏଇଟା। ଆଉ ଏଇଟା ଗୁଟେ ମୁଇଁ ଆନିଛେଁ ମୁଡ଼େ ଲଗାବାର୍ ଲାଗି। ଆଉ ଏଇଟା ବି ଭାଞ୍ଜିର୍ ଲାଗି। ଏଇଟା ବି ବହୁତ ଭଲ ଲାଗଲା ତ ମୁଇଁ ଧରି ଆସିଛେଁ। ଏଇଟା ତ ମୁଇଁ ବି ନା ଦେଖିତେ। ଅନ୍ ଅଛି? ଅନ୍ ଅଛି। ଆଉ ଏଇଟା ମୋର୍ ଲାଗି ଆନିଛେଁ ଏଇଟା ଚୁଡ଼ି। ଏଇଟା ଚୁଡ଼ା ଏ। ତ ମତେ ଭଲ୍ ଲାଗଲା ତ ବେଲେ ଏଇଟା ମୁଇଁ ଧରି ଆସିଥିଲି। ଆଉ କାଣା ମେକଅପ୍ ସାମାନ ଅଛି? ସେ କାନଟା ଉଠେଇ ଟିକେ। ହଁ, ଦେଖେଇ ଦିଅ। ଏଟା ଆକ୍ଚୁଆଲି ମେକଅପ୍ ବ୍ରଶ୍ ଏ। ମୋରଟା ମାନେ ଖରାପ ହେଇଥିଲା, ଏ ସବୁ ନିଏ ନୂଆଟା ମଗେଇଛେଁ ଅନଲାଇନ୍। ଭଲ୍ ଅଛି ଆକ୍ଚୁଆଲି ଏଇଟା ମାନେ ସବୁ। ଏଟା ଲେହେଙ୍ଗାରେ ପିନ୍ଧବାର୍ ଲାଗି। ଆକ୍ଚୁଆଲି ଭଲ୍ ଲାଗଲା, ଲେହେଙ୍ଗାରେ ମ୍ୟାଚିଂ ହେବା ଏନ୍ତା ଲାଗଲା ଯେ ଏଇଟା ଧରି ଆସିଥିଲି। ବହୁତ ଇୟରିଙ୍ଗସ୍ ମାନେ ତ ବହୁତ ମିଲସି। ଏଟା ଆକ୍ଚୁଆଲି ମଲ୍ଲେଶ୍ୱରମରୁ ଆଣିଥିଲି ନା? ମଲ୍ଲେଶ୍ୱରମରୁ ଏଇଟା ଅନା ହେଇଛି। ବହୁତ ସାମାନ ହେଇଗଲାନ ଆକ୍ଚୁଆଲି। ନ୍ୟୁଟା ମାନେ ହିଁ ଗୋଟେ ସୁଟକେସ୍ ହେଇଗଲାନ, ତ ଆହୁରି ସୁଟକେସ୍ ଲାଗବା। ତାପରେ ଓଡ଼ିଶାରେ ତ ବହୁତ ଥଣ୍ଡା ଲାଗୁଛି ବୋଲଛନ୍, ବେଲେ ତ ସେଟା ଗୋଟେ ସୁଟକେସ୍ ହେଇଯିବା, ବେଲେ ବହୁତ ସୁଟକେସ୍ ହେଇଗଲାନ। ଫିର୍ ଦେଖମା। ତ ବହୁତ ବହୁତ ଧନ୍ୟବାଦ ଭିଡ଼ିଓକେ ଦେଖବାର୍ ଲାଗି। ଫିର୍ ନେକ୍ସଟ ଭିଡ଼ିଓ ଓଡ଼ିଶାରେ, ଓଡ଼ିଶାର ଭିଡ଼ିଓ ଦେଖମା। ଆଉ ବହୁତ ବହୁତ ଧନ୍ୟବାଦ। ଯଦି ଭଲ୍ ଲାଗଲା ଭିଡ଼ିଓଟା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ।